ଦର୍ଶକ ବନ୍ଧୁ, ବର୍ତ୍ତମାନ ହଳଧର ଆଜ୍ଞା ଆମର ସାଙ୍ଗେ ଜୁଡ଼ି ଗଲେନ, ଯେନ୍ ଜାଗାରେ ତାଙ୍କର ଆଜି ଜୟନ୍ତୀ ପାଳନ ହଉଛି। ଆଜ୍ଞା, ନମସ୍କାର। ନମସ୍କାର। ଯେନ୍ତା କି ଆପଣଙ୍କର ଜୟନ୍ତୀରେ ଆଜି ଓସାକା ତରଫରୁ ଗୁଟେ ମାନେ ମହା ଆଡମ୍ବରେ ଗୁଟେ କରାହେଇଛି, କାଣା କହିବେ? ଆଜି ଓସାକା, ଆଜ୍ଞା, ତରଫରୁ ହାଇଦ୍ରାବାଦରୁ ଓସାକା ଆସିକରି ବରଗଡ଼ରେ ଜନ୍ମ ଜୟନ୍ତୀ ପାଳନ କରୁଛନ୍, ବଡ଼ା ସୁଖର କଥା। ଆମର ପଶ୍ଚିମ ଓଡ଼ିଶାରେ ଲୋକେ ନାଇଁ ଜାନି ପାରୁଥେଁ, ନାଇଁ ଚିହ୍ନି ପାରୁଥେଁ, ପୂଜ୍ୟର ପୂଜା ଦେଇ ନି ଜାନୁଥେଁ। ହୁଏତ ମୋର୍ ଆଗରୁ ଥିଲେ ଭୀମ ଭୋଇ, ଗଙ୍ଗାଧର ଥିଲେ, ଖଗେଶ୍ୱର ସେଠ ଥିଲେ, ତାଙ୍କର ଜନ୍ମ ଜୟନ୍ତୀ ପାଳନ ନାଇଁ କରାଯାଉଥି। ଏବେ ଯେହେତୁ ଲୋକଙ୍କର ଭିତରେ ଚେତନା ଆସଲାନ, ବଡ଼ ଖୁସିର କଥା। ମୁଇଁ କାଁ କରି, ହଲଧର ନାଗ କାଁ କରି, ଆହୁରି ଅନେକ ପ୍ରତିଭାମାନେ ଅଛନ୍, ତାଙ୍କର ଜନ୍ମ ଜୟନ୍ତୀ ପାଳନ କରାଯାଉ, ଆରୁ ପୂଜ୍ୟର ପୂଜା ଦିଆଯାଉ। ନାହେଲେ ଆମର୍ ଭାଷା, ସାହିତ୍ୟ, କଳା, ସଂସ୍କୃତି, ପରମ୍ପରା ଉପରକେ ନାଇଁ ଉଠେ। ଆଜ୍ଞା। ସେମାନଙ୍କୁ, ତାଙ୍କୁ ସମ୍ମାନ ଦେବାର ଚାହି। ଆଜ୍ଞା। ଧନ୍ୟବାଦ। ଆଜି ଜନ୍ମଦିନରେ ଆପଣଙ୍କୁ ଶୁଭେଚ୍ଛା ପହେଲା। ଅର୍ପଣ ଭାଇ, କାଣା କହିବେ ଆଜ୍ଞାଙ୍କୁ? ନିହାତି ଭାବେ ଆଜ୍ଞାକୁ ତ ପହେଲା ଆମର ମାଟିର ଗୌରବ, ଆମର କୋଶଲ ମାଟିର ଗୋଟେ ସୁପୁତ୍ର ଆନ୍, ମୁଇଁ ତାକୁ ଜନ୍ମଦିନରେ ଆଜ୍ଞାଙ୍କୁ ଶୁଭେଚ୍ଛା ଦେବୁ, ଆଜ୍ଞାକୁ ଫଟୋ ଦେବୁ। ନିହାତି ଭାବେ ଆଜ୍ଞାକୁ ଜନ୍ମଦିନର ଅନେକ ଅନେକ ଶୁଭେଚ୍ଛା, ଅଭିନନ୍ଦନ ଆଜ୍ଞା, ଆପଣଙ୍କର ଜୀବନ ଶୁଭକାମନା କରୁଛି। ଯେନ୍ତା କି ଆମର ସାଙ୍ଗେ ଅଛନ୍, ଜୁଡ଼ି ଗଲେନ ଅର୍ପଣ ଭାଇ, ଯେନ୍ତା କି ବରଗଡ଼ର ଭାଇରାଲ ବୋଲେ କୁହାଯାଏ, ଯେନ୍ତା କି ବିବାଦରେ ସବୁବେଳେ ସେ ରହି ଆସିଛନ୍, ନାଇଁ ଆଜ୍ଞା? ଅର୍ପଣ ଭାଇ, ସବୁବେଳେ କୋଶଲରେ କଥାକେ ନେଇକିରି ଚର୍ଚ୍ଚାରେ ଆସବାର୍ ଲାଗି ଆପଣ ମାନେ ଆପଣ ନିଜେ ଚର୍ଚ୍ଚାରେ ଆଇବାର୍ ଲାଗି କିଛି କରସନ୍ କି ଅଟୋମେଟିକ୍ ହେଇଯାଏସି? ନା, ଦେଖୁନ୍, ମତେ ଯେନ୍ଟା ଜିନିଷଟା ସତ୍ ଲାଗ୍ସି, ଯେନ୍ ଜିନିଷଟା ଆମର ଅଞ୍ଚଳ ପ୍ରତି, ଟିକେ ପଳେଇ ଆସମା ତ, ପୁରା ପିକ୍ଚର କ୍ଲିୟର ଆସବା। ଆମର, ହଁ, ଯେନ୍ ଜିନିଷଟା ଅଞ୍ଚଳ ପ୍ରତି ଖରାପ ବୋଲିକରି ମତେ ଲାଗ୍ସି, ମୁଇଁ ସିଧା ସଳଖ ଯେନ୍ଟା ମୋର୍ ମନକେ ଆଏସି, ଯେନ୍ଟା ମୋର୍ ଆଖି ଦେଖିଥିସି, ଯେନ୍ଟା ମୋର୍ କାନ୍ ଶୁନିଥିସି, ମୁଇଁ ସେ କଥାଟା ଜନତାର ଆଗରେ, ଜନତା ଜନାର୍ଦ୍ଦନ ଆଗରେ ପରସି ଦେସି। ସେଥିର୍ଲାଗି ବୋଲିକରି କଣ୍ଟ୍ରୋଭର୍ସିକେ ଅନେକ ଥର। ଯେନ୍ତା କି ଏସବି ବଲାଙ୍ଗୀରିଆରେ ଆମେ ମାନେ ସବୁବେଳେ କିଛି ନା କିଛି ନୂଆ ଜିନିଷ ଦେଖିକରି ଆଇଛୁଁ। ଆର୍ ମୁଇଁ ସବୁବେଳେ ଆପଣଙ୍କର ଭିଡିଓ ମାନେ ଦେଖୁଥିସି ଯେ ସବୁବେଳେ ଯେତେବେଳେ କିଛି ନୂଆ ଭିଡିଓ ଆପଣଙ୍କର ଯେତେବେଳେ ରିଲିଜ୍ ହେସି, ଯେତେବେଳେ ବି ଆପଣ କିଛିଟା ମାନେ ସୋସିଆଲ ମେସେଜ ଦେସନ୍ ଆମର କୋଶଲ ଉପରେ ନେଇକରି, ସେତେବେଳେ ମୁଇଁ ଆମର କୋ-ପାର୍ଟନର ସ୍ୱାଧୀନ ବାବୁକେ ବି କହେସି ଯେ ଦେଖୋ, ଆଜି ଗୁଟେ ଅର୍ପଣ ଭାଇଙ୍କର ନୂଆ ଭିଡିଓଟେ ଆଇଛେ ଆଉ ସେ କିଛି ଗୁଟେ ନୂଆ କହିଛନ୍। ଆଜି କାଣା ସୋସିଆଲ ମେସେଜ ଦେବେ ହଳଧର ଆଜ୍ଞାଙ୍କର ଜୟନ୍ତୀ ଉପରେ ଆରୁ କୋଶଲ ଉପରେ? ସୋସିଆଲ ମେସେଜ ବେଲେ ଇ ମାଟିର ବୀରପୁତ୍ର ମାନଙ୍କୁ, ଇ ଅଞ୍ଚଳର ଭାବବେଗ ସାଙ୍ଗେ ଯୁଡ଼ିଥିବା ଭାଷା, ସଂସ୍କୃତି, ସାହିତ୍ୟ, ତାର ସାଙ୍ଗେ ସାଙ୍ଗେ ଇ ଅଞ୍ଚଳର ଲୋକମାନଙ୍କର ଉନ୍ନତି କେନ୍ତା ହେଇପାରବା ଯେ ସେ ଦିଗେ ଆମର ଯୁବକ ପିଲାମାନେ, ଯୁବକ ଝିଅମାନେ ସଂଗ୍ରାମୀ ରୂପ ନଉନ୍, ସଂଗ୍ରାମୀ ଚରିତ୍ର ଆନୁନ୍, କିଛି ଗୋଟେ ରିଭଲ୍ୟୁସନାରୀ କରି କରି ଇ ଅଞ୍ଚଳର ଉନ୍ନତି, ଇ ଅଞ୍ଚଳର ମୁକ୍ତିରେ ଲାଗବେ ବୋଲି ଆଶା। ଆଉ ଓସାକା ତରଫରୁ ଯେ ଆଜି ମାନେ ଏତେ ବଢ଼ିଆ ଆୟୋଜନଟେ ହେଇଛେ, ହଳଧର ଆଜ୍ଞାଙ୍କର ଜୟନ୍ତୀ ପାଳନ କରାଯାଇଛେ, ଓସାକା ଟିମ୍କୁ କାଣା କହିବେ? ଓସାକା ଟିମ୍କେ ବହୁତ ବହୁତ ଧନ୍ୟବାଦ ହେ। ଗୋଟେ ମହତ୍ ଉଦ୍ଦେଶ୍ୟରେ ଇ ଜିନିଷଟା ଆରମ୍ଭ କଲେ। ତାର ସାଙ୍ଗେ ସାଙ୍ଗେ ଆଜ୍ ହଳଧର ଆଜ୍ଞାଙ୍କର ଜୟନ୍ତୀ ହେ। ସେ ଯେନ୍ 75 ବର୍ଷର ପଦାର୍ପଣ କଲେ। 75 ବର୍ଷର ଜନ୍ମ ଜୟନ୍ତୀ ହେ। ତ ସେଥିଲାଗି ଆଜ୍ଞାକୁ ବହୁତ ବହୁତ ଅଭିନନ୍ଦନ ହେ। ଏନ୍ତା ହିଁ ଆଜ୍ଞା। ମୁଇଁ ବି ବହୁତ ଥର ଭାବସି, ଆମେ ଯେତେବେଳେ ଭାବି ଦେସୁଁ ଯେ ନିକା ଆମର୍ ଭାଷାକେ ଆମେ ନିଜେ ନି ଉଠେଇ ପାରବାର୍ କି, କାଣା କହେବି? ନାଇଁ, ନାଇଁ, ଆମର୍ ଭାଷାକେ ଆମେ ନିଜେ ନାଇଁ ଉଠେଇ ପାରବାର୍, ହେନ୍ତା ତ ଆଏ ଗୁଟେ କଥା। ଆଉ ଗୁଟେ କଥା, ଆଉ ଗୁଟେ ବି କଥା ହେଲା, ଆମେ ନିଜେ ନିଜର ଭାଷାକେ ଘାଏ ଘାଏ ହୀନ ଦୃଷ୍ଟିକୋଣରେ ଦେଖି ପକାସୁଁ। ନିଜେ ସେଇ କଥା ତ କହୁଛେ, ଯେତେବେଳେ ଆମେ ଅଲଗା ଭାଷା ପ୍ରୟୋଗ କଲେ ଆମକୁ ଘାଏ ଘାଏ ଲାଗ୍ସି କି ଆମେ ନିଜର ଭାଷା କହେଲେ ଆମକୁ ଟିକେ ଲାଜ୍ ବି ଲାଗ୍ସି ଘାଏ ଘାଏ ଲୋକ। ହେଟା ତ ସେ ଜିନିଷଟା ହିଁ ଖରାପ ଲାଗ୍ସି। ହେଇ ଜିନିଷଟା ମୁଇଁ କହବାର୍ ଲାଗି ଚାହୁଁଛେ ଯେ ଆମର୍ ଭାଷାକେ ଆମେ କହବାର୍ ଲାଗି ଲାଜେ ହଉଛୁଁ। ତାରପରେ ଆମେ ସମସ୍ତଙ୍କର ଆଘେ ଆମର୍ ଭାଷା ନାଇଁ କହବାର୍। ଇହାଦେ କଟକିଆ ଲୋକ ଗୁଟେ ଭେଟିଲେ, "କଣ କରୁଛନ୍ତି ଭାଇନା?" ଏଇଟା ଆମର ଟିକେ ଲୋକ ଚେତନାର ଅଭାବ ଅଛେ, ସେ ଦିଗେ ଏଇଥିଲାଗି ସେ କିନ୍ତୁ ସେମାନେ ତ କେବେ ବି ସମ୍ବଲପୁରରେ ନାଇଁ କହନ୍। ନାଇଁ କହନ୍ ସେମାନେ। ଯେ କେନ୍ତା ଅଛ ଭାଇ, କେନ୍ତା ଅଛ ଦାଦା। ନିହାତି ଭାବେ। ସେମାନେ ଯଦି ତାକର ଭାଷାକେ ଯଦି ସେମାନେ ଜାବଡ଼ିକେ ଧରି ପାରିଛନ୍, ତ ଆମେ ଆମର ଭାଷାକେ କାଁ ହେଲା ଯେ ବାହାର ନାଇଁ କରି ପାରମା? ନିହାତି ଭାବେ ଆମର ଲୋକ ସେ ଜିନିଷଟା ଚେତବାର କଥା। ବଙ୍ଗାଳୀ ବାବୁକେ ଦେଖିଲେ, "କେମନ ଆଛନ୍ ଦାଦା?" ଆମେ କାଏଁଥି ଲାଗି ଇ ଜିନିଷ୍ କରସୁଁ? ମାନେ ସେମାନଙ୍କୁ ଆମେ ଡରିକରି ଏନ୍ତା କରସୁଁ କି ସେମାନଙ୍କୁ ଆମେ ନାଇଁ, ନାଇଁ, ଡରିକରି ନା, ସେ ନିଜେ ଚାପଲୁସି କରବାର୍ ଲାଗି? ନିଜେ ଆମେ ଆମର ଭାଷାକେ ଟିକେ ଲାଜେ ଆଏସାଁ କହବାର୍ ଲାଗି, ସେଥିର୍ଲାଗି ବୋଲିକରି ସେ ଜିନିଷଟା ଆମେ ବୁଝିଯିବାର। ଇ ଜିନିଷ ନାଇଁ ହେବା, ତାହେଲେ ଭାଷା ଆମର ଆଗକେ ନାଇଁ ବଢ଼ି ପାରେ। କାଣା କହେବେ? ସତ୍ କଥା, ନିଜର ଚେତନା, ଲୋକ୍ ଚେତନା ଆସବାର କଥା। ବହୁତ ବହୁତ ଧନ୍ୟବାଦ ଅର୍ପଣ ଭାଇ, ଯେନ୍ଟା କି ସବୁବେଳେ ଦେଖିଛେ। ଆର୍ ଗୁଟେ ଜିନିଷ ବି ଏନେ କହେମି ଅର୍ପଣ ଭାଇଙ୍କର ବାବଦରେ ଯେ ଯେତେବେଳେ ବି ଆମର ଯେନ୍ କୋଶଲି ଭାଷାରେ ଧନୁଯାତ୍ରା ହଉ ବୋଲିକରି ଯଦି, ହଁ, ବେସ୍, ସମ୍ବଲପୁରୀ କୋଶଲି ଭାଷାରେ ଆମର ଧନୁଯାତ୍ରା ହଉ ବରଗଡ଼ରେ ବୋଲିକରି ଯେନ୍ ପ୍ରାଣପଣେ ଚେଷ୍ଟା କରିଥିଲେ, ଆର୍ ସେଟା ସଫଳ ବି ହେଲା, କିଛି ମାତ୍ରାରେ ସମ୍ବଲପୁରୀ କୋଶଲି ଭାଷାରେ ହେଲା ବି, ସେଥିଲାଗି ବହୁତ ବହୁତ ଧନ୍ୟବାଦ ଅର୍ପଣ ଭାଇକି। ଧନ୍ୟବାଦ। ଆଙ୍ଗ୍ଠି ପଶିଛି, କୁନି ବି ପଶବ। ନିହାତି ଭାବେ। ଜୟ କୋଶଲ। ଜୟ କୋଶଲ, ଜୟ ମା ସମଲେଇ।